ଆମର୍ ଆଡ଼େ କିନି ଏନ୍ତା ପରେଟା ସାଙ୍ଗେ ଆଲୁ ସନ୍ତଲା ହଉ କି ଆଲୁ ଭଜା ହଉ, ଖାଏବାର୍ ଲାଗି ସମସ୍ତେ ପସନ୍ଦ କରସନ୍। ସାଧା ସିମ୍ପଲ୍ ଖାନା, ବାକି ଟେଷ୍ଟି ଖାନା। ତ ଇଟା ଆମର୍ ଆଡ଼େ ସମସ୍ତଙ୍କୁ ଭଲ୍ ଲାଗ୍ସି। ତ ଆଜି ଆମେ ବନେଇଦମା ପରେଟା, ତାର୍ ସାଙ୍ଗେ ସାଙ୍ଗେ ଆଲୁ ସନ୍ତଲା। ତ ଇଟା ଡିନରରେ ଖାଉନ୍ କି ବ୍ରେକଫାଷ୍ଟରେ ଖାଉନ୍, ସକାଲୁ ଖାଇଲେ ବି ବହୁତ ବଢ଼ିଆ ଲାଗ୍ସି ଆଉ ରାତି ଖାଇଲେ ବି ବହୁତ ବଢ଼ିଆ ଲାଗ୍ସି। ତ ଏନ୍ତା ଆଲୁ ସନ୍ତଲା ହଉ କି ଆଲୁ ଭଜା ହଉ, ତାର୍ ସାଙ୍ଗେ ଯଦି ରୁଟି କି ପରେଟା ହେଇଛେ, ତ ଆମର୍ ଛୋଟ୍ ଦିନ କଥା ମନେ ପଡ଼ିଯାଏସି, ଯେନ୍ଟା କି ଆମେ ଟିଫିନରେ ନେଇକିରି ଯାଉଥିଲା। ତ ଆପଣମାନଙ୍କୁ ଏନ୍ତା ମନେ ପଡ଼୍ସି ଛୋଟ୍ ବେଲର୍ କଥା, ଯେନ୍ଠି ଆମେ ରୁଟି, ପରେଟା ଆଉ ଆଲୁ ଭଜା ଧରିକି ଯାଉଥିଲା କି ଆଲୁ ସନ୍ତଲା ଧରିକି ଯାଉଥିଲା? ଆଉ ହେତ୍କି ବେଲେ ତାର୍ ଖାଏବାର୍ ଟେଷ୍ଟ ବହୁତ ନିଆରା ଥିଲା, ବହୁତ ଅଲଗା ଥିଲା, ବହୁତ ବଢ଼ିଆ ଲାଗୁଥିଲା। ସେତ୍କି ବେଲେ ଭୋକ୍ କରୁଥିବା ଦୁଇପହରେ ଆଉ ଟିଫିନ୍ ଖୁଲିକିରି ଖାଏବେ, କେତେ ବଢ଼ିଆ ଲାଗୁଥିଲା ଭାବୁନ୍ ତ। ଆଉ ଆଜି ମୁଇଁ ସେ ମୋର୍ ଛୋଟ୍ ଦିନ୍କେ ସୋର୍ ପକେଇକିରି ବନେଇ ଦଉଛେଁ ପରେଟା ଆଉ ତାର୍ ସାଙ୍ଗେ ଆଲୁ ସନ୍ତଲା। ଆଉ ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ବି ଟ୍ରାଏ କରୁନ୍ ଆଉ ବନଉନ୍ ଆଲୁ ସନ୍ତଲା ସାଙ୍ଗେ ପରେଟା ଆଉ ଆଲୁ ଭଜା ସାଙ୍ଗେ ବି ବହୁତ ବଢ଼ିଆ ଲାଗ୍ସି। ଆଉ ତାର୍ ସାଙ୍ଗେ ଯଦି ଟିକେ ଆଚାର୍ ଟିକେ ହେଇଛେ, ତାର୍ ଟେଷ୍ଟ ତ ନି କହୁନ୍ ନ। ତ ମୋର୍ ଥାଲି ଦେଖୁନ୍ ବନିକି ରେଡ଼ି ହେଇଗଲା। ଇଟା ଡିନର୍ ଏ, ଡିନରରେ ମୁଇଁ ଖାଉଛେଁ। ତ ଇଟାକେ ଆମେ ବ୍ରେକଫାଷ୍ଟରେ ଖାଇଲେ ବି ବହୁତ ବଢ଼ିଆ ଲାଗ୍ସି। ତ ଏ ଆଲୁ ସନ୍ତଲା, ତାର୍ ସାଙ୍ଗେ ପରେଟା ଆଉ ତାର୍ ସାଙ୍ଗେ ଟିକେ ଟିକେ ଆଚାର୍ ବୁଥି ବୁଥି ଖାଏବେ। ତ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଫଲୋ କରବାର୍ ଲାଗି, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ ଆଉ ସେୟାର କରବାର୍ ଲାଗି ବି ନି।